ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତିଙ୍କେ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଏକ ଥିବେ। ସକାଲୁ ଉଠଲି ଆରୁ ପହେଲା ତ ବାଏଲ୍କେ ଟିକେ ସଜବଜ କରି ପକାସି, ଆରୁ ମୁହୁଁ ମୁହାଁ ତ ଧୁଇ ସାରନି ନା ବଲ ତ, ବିନା ମୁହୁଁ ଧୁଆରେ କାଣା ଆପଣମାନଙ୍କର ସକାଲ ମୁଇଁ ଥୋଡ଼ି ଖରାପ କରମି କେଁ କହନ୍? ଆପଣମାନେ ମୋର୍ ଯେ ଦିନ ବନଉଛନ୍ ଆରୁ ମୁଇଁ ଆପଣମାନଙ୍କର ସକାଲ ଖରାପ କରମି କେଁ? ତ ଇନ ପହେଲା କିନି ମୋର୍ ବାଏଲ୍ ଯେତେ ଦେଖୁଥିନି ନାଇଁ କେଁ, ମାନେ କେତେ ବୋତରେ ଉଲି ହେଇଯାଉଛି ଯେ ମୁଇଁ ହେଡ୍ ଆଣ୍ଡ ସୋଲ୍ଡର ସାମ୍ପୁ ସବୁଦିନ ଲଗାସି ବଲ ତ, ଲେକିନ୍ ଇଥର ଯେତେବେଲେ ମୁଇଁ ସାମ୍ପୁ ଲଗେଇ କରି ବାଏଲ୍କେ ଧୁଇନି ନାଇଁ କେଁ, ମତେ ପୁରା ଜୋରସେ କିନି ମୋର୍ ମୁଡ଼୍ ଖୁଜାଲା ବଲ ତ, ଯେ ମୁଇଁ ଭାବଲି ଉଖେନ୍ ହେଇଛି କି କାଣା ଏନ୍ତା କି ପେନ୍ ଲାଗି ଖୁଜାଲା ରେ ବେନି। ଲେକିନ୍ ସେ ଦିନ ଠାନୁ କିନି ମୋର୍ ବାଏଲ୍ କିନି ପୁରା ଏତେ ବୋତରେ ଉଲି ହଉଛି ଯେ କାଣା କହେମି। ତ ସେଥିର୍ଲାଗି ମୋର୍ ମୁଡ଼୍ ଟିକେ ଅପସେଟ୍ ହେଇ ଯାଇଥିଲା ସକାଲୁ ସକାଲୁ। ଆରୁ ମୁଇଁ ଇନ କଥଲି ମନକେ ବେଟି ନଉଛେଁ, ରାତି ଭର୍ ତ ଶୁଇ ପାରବାର୍ ନାଇଁ। ଦିନ ଭର୍ ଖରା ଯେନ୍ତା କରୁଛେ ନାଇଁ କେଁ, ପୁରା ମାନେ ଇଥର ରେକର୍ଡ ଭାଙ୍ଗି ଦେଇଛେ। ଆରୁ ରାଏତ୍ ବେଲିଆ କିନି ଧୁକା ପବନ ଟିକେ ନାଇଁ ଆସବାର୍, ଗଛ୍ ପତର୍ ଟିକେ ନାଇଁ ହଲବାର୍ ଜାନିଛ। ଜଙ୍ଗଲ ତି ରହିକରି ଯଦି ଆମେ ଇ ହାଲତ ବେଲେ ଟାଉନର ଲୋକର୍ କାଣା ହାଲତ ହଉଥିବା, ଯେନ୍ ସବୁଆଡ଼େ ଖାଲି ପକ୍କା ଘର୍ ଆର୍ ଗଛ୍ ଖୁଟ୍ ବହୁତ କମ୍ ଯେ କେନ୍ତା ଲାଗୁଥିବା। ତ ମତେ କିନି ଭିଡିଓ ବନାବାକେ ବିଲକୁଲ ମନ୍ ନାଇଁ ଲାଗବାର୍। ସବୁଦିନ ହେଇ ସକାଲ, ହେଇ କାମ୍, ହେଇ କବାର୍, ହେଇ ଦିନ, ହେଇଟା ସବୁ। ତ ଭିତରେ କାଣା ଗୁଟେ ଖଡ଼କ୍ କଲା ତ ମୁଇଁ ଭାବନି ପଇସା ପତର୍ ଗୁଟେ ଅଛେ କେନେ ଗଲି ଗୁଲା ଯାଇଛେ ବୋଲିକି ଠକୁଥିନି। ଲେକିନ୍ ମୋର୍ ବ୍ୟାଡ୍ ଲକ୍ ଯେ କିନି ମୋର୍ କେବେ ବି ପଇସା ନାଇଁ ମିଲେ। ମୋର୍ କିନି ସବୁ ଭିଡିଓ ସମାନ ଥିସି, ବସ୍ ଖାଲି ଦିନ ଅଲଗା ଥିସି। ହେଇ ସକାଲ ପାଏସି ଆମର୍ କିନି ଦେଖ, ସକାଲୁ ଉଠବ, ଘର୍ ଦୁଆର ବନ୍ଧା ଚତରା କରବ, ଖୁରିନା ମାଜବ, ପେନ୍ ଭରବ, ତାପରେ ଗଧା ବୁଡ଼ା କରବ, କପଡ଼ା ଲତା ଛଡ଼ାବ, ଚା ନାସ୍ତା ବନାବ, ତାପରେ ଚା ନାସ୍ତା ଖାଇଲାଟା ଫେର୍ ଧୁଇବ, ଫେର୍ ଖୁରିକିନା ଧୁଇ ସାରି କରି ଫେର୍ ରନ୍ଧା ବଢ଼ା କରବ। ତ ହେଇ ସବୁ ସମାନ ହି ହଉଛେ। ତ ମୁଇଁ କିଛି ରେସିପି ସେୟାର କରମି କି କିଛି ବି ସେୟାର କରମି, କିଛି ବନାବାର୍ ଲାଗି ଚେଷ୍ଟା କରମି କି ଯାହା ବି ମୁଇଁ ଜାନସି, ଦେଖ ହେଲା, ମୁଇଁ ଯେନ୍ ଆର୍ଟ ଆଣ୍ଡ କ୍ରାଫ୍ଟ ଯେନ୍ କହେସନ୍ ନାଇଁ କେଁ, ଯେନ୍ ଅଲଗ୍ ଅଲଗ୍ ଡିଜାଇନର ସୂତାକେ ଯେନ୍, କାଣା କହେସନ୍ ହେଟା, ସେ ଉନ୍‌କେ ଏନ୍ତା ସବୁ ଜିନିଷ୍ ମତେ ବନାବାକେ ମତେ ଭଲ୍ ଲାଗ୍ସି, ସେ ପଟାକେ, ତ ଏନ୍ତା ଜିନିଷ୍ ମାନେ ଭଲ୍ ଲାଗ୍ସି। ଲେକିନ୍ ଝାଲ୍ ଯେନ୍ ବତରେ ଦେସି ଯେ କିନି ମନ୍ ବିଲକୁଲ୍ ନାଇଁ ଲାଗେ। ତ ହେଇ ସମାନ ହି ଜାଣା ଭାବିଥିସି କିନି ହେଇ ସମାନ ଏଖା ସବୁଦିନ ଭିଡିଓ ବନୁଛେ। ଆପଣମାନେ ବୋର୍ ହେଇଯାଉଥିବେ, ଲେକିନ୍ ଫେର୍ ମତେ ଲାଗ୍ସି କିନି ମୁଇଁ ଯାହା ବି ଟିକେ କରସି କିନି ସେୟାର କରିଦେସି, ଏନ୍ତା ଲାଗ୍ସି ବଲ ତ। ଫ୍ରେଣ୍ଡସ୍, ଯେତେ ସକାଲ ହେଲା ମାତରକେ ଜାନୁଛନ୍ ଦୁଇପହର ବାଗି ଲାଗୁଛେ। ଆର୍ ଯେତେ ମୁଡ଼େ ଗାଧବାକେ ହେଇଟା ହି ଝାଲ୍ ବାହାରୁଛେ, ଆରୁ ବିଲକୁଲ ଭଲ୍ ନାଇଁ ଲାଗବାର୍। ଦିନ ଭର୍ ଖରା ଯେନ୍ତା ଦଉଛେ ଯେ ମୁଡ୍ ଖରାପ ହେଇଯାଉଛେ, ଆରୁ ରାଏତ୍ ଭର୍ ଯେନ୍ତା ଗହତ ଦଉଛେ ଶୁଇ ନାଇଁ ପାରବାର୍। ତ ମୁଇଁ ଇଟା ଆସିଛେ ଆମର୍ ବେଡ଼୍‌ର ପଛ୍ ସାଇଡ୍, ମାନେ ଯେନ ମୁଇଁ ସବୁଦିନ ପ୍ରାୟ ଭିଡିଓ ବନାସି, ତାର୍ ପଛ୍ ସାଇଡ୍‌କେ ଆସିଛେ। ଆର୍ ଇନ ମତେ ନେବାର୍ ଅଛି କାଠ। ଡେଗି ପାରନେ ଛିଙ୍ଗଲି ହୁଏନି ମାକୁ। ତ କାଠ ନେବାର୍ ଅଛି ମତେ ଦୁଇ ଚାର୍ ଫୁଡ଼ା। ଏକ୍ଚୁଆଲି ଇଟା ମୁନଗା କାଠ ବଲ ତ, ଇଟା ଯେନ୍ ଆମର ମୁନଗା ଗଛ ନା ଅଛି, ସେ ମୁନଗା ଗଛକେ ଇଟା କୁଟା ହେଲା, ତ ସେ କାଠ ଇଟା ମୁଇଁ ଦୁଇ ଚାର୍ ଫୁଡ଼ା ନେମି। ଦେବକେ କହୁଛେଁ ଦୁହୁରେ ଦୋ ଆମର୍ ସାଇଡ୍‌କେ, ଇଟା ଜୁତବେ ନା କେନି ହେଥିର୍ ଲାଗି। ତ ଇଆଡ଼ୁ ସିଆଡ଼କେ ଛିଙ୍ଗଲାବାର୍ ଲାଗି, ମାନେ ଇଆଡ଼ୁ ଗୁଟେ ଲୋକ୍ ସିଆଡ଼େ ନେଇଦେଲେ, ସିଆଡ଼େ ଗୁଟେ ଲୋକ୍ ସିଆଡ଼େ ରଖଲେ ହେବା, ଦୁଇ ଲୋକ୍ ହେଲେ ଯେ କରି, କାରଣ ଛିଙ୍ଗଲିବାର୍‌ତେ ଅସୁବିଧା ହଉଛି କିନି ହେଥିର୍ ଲାଗି ଏଖା। ତ ଦେବ୍ ତ ଆମର୍ ଶୁନବାର୍ ନାଇଁ, ହେଥିର୍ ଲାଗି ଇଟା ପଡ଼ିଛେ। ତ ମୁଇଁ କାଠ ଦୁଇ ଫୁଡ଼ା ନେସି, ଆରୁ ବାହାରେ ରାନ୍ଧମି ନା, ଲାଇଟ୍ ନାଇଁ ନା, କାରଣ ଭିଡିଓ ବି ବନାବାର ବହୁତ ଜରୁରୀ ହୋତା ହେ। ତ ଭିଡିଓ ବି ତ ବନାମା। ମାତର୍ ବୁଆ ଖରା ଏନ୍ତା ଲାଗୁଛେ କିନି ମତେ ବହୁତ ମୁଡ୍ ଦରଦ ହଉଛେ। ରାତି ଭଲସେ ଶୁଇ ପାରବ ନାଇଁ ତ କେନ୍ତା କରବ କହ? ଦୁଇପହର ସାରା କିନି ଖରା ଦଉଛେ ଯେ ଝାଲ୍ ପ୍ରମାଣେ ମରିଯିବ। ଆରୁ ରାତିର୍ ବେଲେ କିନି ଗଛ୍ ପତର୍ ଗୁଟେ ବି ନା ହଲବାର୍, ହେତ୍କି ବୋତରେ ଖରା ଦଉଛେ। କେନ୍ତା ନା କେନ୍ତା ଲାଗି ଯାଉଛେ ପୁରା ଜିନିଷ। ଛିଙ୍ଗଲିମି ରେ ଇଟା ଅଛନ୍। ଆପଣମାନଙ୍କ ସାଇଡ୍ ବି ଏନ୍ତା ଖରା ଦଉଥିବା ନି? ଆମର୍ ସାଇଡ୍ ତ ବହୁତ ଜୋରଦାର ଖରା ଦଉଛି ମା। ସକାଲ ଏଛନ୍ ଜାନିଛ, ବସ୍ 8 ବାଜିଛେ ଆର୍ ଖରା ଦେଖ ଜଲୁଛେ, ଜଲୁ ଜଲୁ କରି ଆମକେ ଜାଲି ଦଉଛେ। କାଁ କରବ କି? ସକାଲୁ ଉଠବ କି ଗାଧବ କି ନି? ସକାଲୁ ଉଠିକରି କାମ କରୁ କରୁ ତ ବାଜୁଛେ ନା 7, ଗଧା ବୁଡ଼ା କରୁ କରୁ କେ। ତାପରେ ଠିକ୍ ଯେନ୍ତା ଘରକେ ପଶବନି, ଏ ମାଗୋ, ଏ ମାଗୋ, ଯେନ୍ତା ଘରକେ ପଶବ ନି କେଁ, ସେନ୍ତା ଖରା ଦେଇ ଦଉଛି ଯେ ଗଲା। 8 ବାଜଲା ମାନେ ଷ୍ଟାର୍ଟ ହେଇଗଲା ରେ ବୁଆ ଇଟା ଖରା। ସକାଲ ନାଇଁ ପାଏ ଶୀତ ମାସେ, 7-8 ବଜେ ତକ୍ ସକାଲ ହିଁ ନାଇଁ ପାଇଥାଏ, କି ନି କହ? ତ ଚାଲନ୍ ଫିର୍, ଗରମ ଖରାକେ ଯେତେ ମାନେ ବିଶ୍ୱାସ ନାଇଁ କରବେ, ମୋର୍ ମୋବାଇଲକେ ପେନ୍ ଗୁଧାବାକେ ପଡୁଛେ ମତେ ଦିନକେ ସାତ ଥର, ଆଠ ଥର। ଆମର୍ ହାଲତ କାଣା ହଉଥିବା, ମୋବାଇଲର ଯଦି ଇ ହାଲତ ହଉଛେ, ତ ମୁଇଁ ସକାଲୁ କିନି ତିନ୍ ଥର କିନି, ବିଶ୍ୱାସ କରନ୍, ଓଲ୍ କପଡ଼ା ଦେଇକରି ମୁଇଁ ପୁଛି ସାରଲି ନା। ମୋବାଇଲକେ ବି ଗୁଧାବାକେ ପଡୁଛେ ମତେ। ନାଇଁ ହେଲେ ତ ପୁରା ଗରମ ଆରୁ ପୁରା ଗରମ ହେଇଯାଉଛି। ହେନ୍ତା ବୋତରେ ଇ 7 ବଜାରୁ ଯଦି ଭିଡ଼ିଓ କରି ନାଇଁ ହଉଛି, ଗରମ ହେଇଯାଉଛି ବୋଲେ ସେ ଦିପହର ଖରାତେ ଭିଡ଼ିଓ କରି ହେସି କେଁ? ପୁରା ଲଟକି ଯିବା ନା, ହ୍ୟାଙ୍ଗ ହେଇଯିବା ଫୋନ୍, ପୁରା ଚେପ୍ଟା ହେଇଯିବା ବାଗି ଲାଗୁଛେ। ତ ଚାଲନ୍ ଫିର୍ ଯିମା ଘର୍। ତ କିନି ମୁଇଁ ଆଜି ଆଲୁ ଖଡ଼ା ଚନା କରି ରାନ୍ଧମି। ଚନାକେ ରାତି ବୁତରେଇ ଦେଇଥିନି, ସେଟା ବି ଆମର୍ ନନୀ ଘରନୁ ମାଗି କରି। ତ ଆମର୍ ତି ନାଇଁ ଥିଲା ବଲ ତ ମଟର ଚନା ଥିଲା ଯେ ସେଟା ବି ଆମର୍ ଇନ ମୂଷା ଖାଇ ଦେଇଥିଲା ନା, ହେଥିର୍ ଲାଗି। ତ ଇନ ଆଲୁ ଚନାକେ ବୁତରେଇ ଦେନି ଆରୁ ନୁନ୍ ଟିକେ ବି ଦେଇ ଦେଇଛେଁ, ବାକି ଚାହା ଟିକେ ବନେଇ କରି ପିଇମି। ଆଜି କିନି ମୁଇଁ ବହୁତ ଖୁସ୍ ଥିଲି, କାରଣ କିନି ମୋର୍ ସାଙ୍ଗ ଗୁଟେ, ଆପଣମାନେ ଜାନିଥିବେ, ମୋର୍ ବେଷ୍ଟ ଫ୍ରେଣ୍ଡ, ମାନେ ୟୁଟ୍ୟୁବକେ ଆସ୍ଲା ପରେ କିନି ମୁଇଁ ସେ ଲୋକର୍ ସାଙ୍ଗେ ହିଁ ପହେଲା ସାଙ୍ଗ ହେଇଥିନି, ଯାହାର ନାଁ ହଉଛେ ପ୍ରିୟା। ତ ସେମାନଙ୍କର କିନି ଆଜି କିନି ମାନେ ଫାର୍ଷ୍ଟ ଟାଇମ୍ ତାକର୍ ନର୍ସିଂ କରୁଛନ୍ ବଲ ତ ମୁଇଁ ବି, ମୁଇଁ ଆର୍ ସେମାନଙ୍କର କଥା ହେଇଥିନୁ ସାଙ୍ଗେ କର୍ମା ବୋଲିକରି, ଲେକିନ୍ ସେମାନଙ୍କର +2 କମ୍ପ୍ଲିଟ୍ ହେଇଥିଲା, ମୋର୍ କମ୍ପ୍ଲିଟ୍ ନାଇଁ ହେଇଥିଲା ବୋଲିକରି କିନି ମୁଇଁ ରହିଗନି। ତ ସେ କିନି ତାଙ୍କର୍ ଫାର୍ଷ୍ଟ ଇୟର୍ କମ୍ପ୍ଲିଟ୍ ହେଲା, ତାପରେ କିନି ତାଙ୍କର୍ ଯେନ୍ ପ୍ରାଇଭେଟ୍ କ୍ଲିନିକ୍ ମାନେ ନାଇଁ ଥିସି କାଁ, ତ ହେନ ତାଙ୍କର୍ ନିକେ ଗୁଟେ ଅଫର୍ ଆସ୍ଲା, ଆରୁ ଫାଇନାଲି ସେ କିନି ଏନ୍ତା ନର୍ସିଂ ଭିତରକେ ପାଦ୍ ମାଡ଼ଲେ, ଆରୁ ମୁଇଁ ବହୁତ ଖୁସ୍ ହେନି ବଲ ତ ଯେତେବେଲେ ମତେ ଫୋନ୍ କରି କରି କହିଲେ, ଆଜି ମୋର୍ ପହେଲା ଡ୍ୟୁଟି ଅଛେ ଝିଲି ବୋଲିକରି। ତ ୟୁଟ୍ୟୁବ୍ରେ କିଛି ସକ୍ସେସ୍ କରି ନାଇଁ ପାରଲ, କିଛି କଥା ନାଇଁ ସେ, ଲେକିନ୍ ଇନ ପୁରା ସକ୍ସେସ୍ ହେବାର୍ ଅଛେ। ଆରୁ ମୁଇଁ କହେଲି ବଲ ତ, ଆରୁ ଯେତେ ବି ପଇସା ଦଉ, ନିରାଶ ହେବାର୍ ବିଲକୁଲ୍ ନାଇଁ ନା। 1000, 500, 2000, ନାହିଁ ମାମୁଁ ଠାରୁ କଣା ମାମୁଁ ଭଲ। ତ ଯେତେ ଟଙ୍କା ଦେଲେ ବି କିନି ତୁମ୍ ତାମ୍ ହେଇକରି କାମ୍ କରବ, ଫେର୍ ଯଦି ଛାଡ଼ଲ ବେଲେ କିନି ମୋର୍ନୁ ବୁରା କିଏ ନାଇଁ ହୁଏ ବୋଲିକରି ମୁଇଁ ତ ବହୁତ ଖୁସ୍ ଅଛେଁ ବଲ ତ, କାରଣ କିଛି ଗୁଟେ ତ କରି ପାରୁଛନ୍ ଏନ୍ତା। ତ ଆଜି ମୁଇଁ ପଖାଲ୍ କରୁଛେଁ ଆରୁ ସବୁ ସିଝେଇ କରି, ଖଡ଼ା ବି ମୁଇଁ ସିଝେଇ ସାରିଛେଁ ଅଲରେଡ଼ି ବଲ ତ, ଲେକିନ୍ ସେଟା ଅଲଗା କଥା ଯେ ଖଡ଼ା ସିଝଲା ନାଇଁ। ତାପରେ ତେଲ୍ ଦେଇଦେନି ଆରୁ ପନଖି ବାହାର୍ କରିଛେଁ। ଏନ୍ତା ଦେଖ ଚଖୁ, ମୁଇଁ କିନି ଟିକେ ମୁଟା ହେଇଗଲି ନା, ତ ଚଖୁରେ କିନି ତଲେ ବସିକରି ଯଦି କାଟବ ବେଲେ କିନି କାଟି ନାଇଁ ହୁଏ। ତ ହେଥିର୍ ଲାଗି ମୁଇଁ କିନି ପନଖି ବହୁତ ଦିନ ହେଲା ପଡ଼ିଥିଲା, ତ ମୁଇଁ କିନି କାଣା କରେ, ସବକର୍ ଘରକେ ଯାଇକରି ପନଖି ଟିକେ ଟିକେ ମାଗି ଆନେ। ଲେକିନ୍ କେତେ ଦିନ ହେନ୍ତା ମାଗି ଆନୁଥିବ ଲୋକଟା, ଲୋକ୍ ନାଇଁ ଭାବେ ଯେ ଇଟାର୍ ଘରେ କିଛିଟା ନାଇଁ ନା କରେ, ନାଇଁ ଭାବେ କେଁ? ତ ହେଥିର୍ ଲାଗି ତାପରେ କିନି ମୁଇଁ ପନଖି ବାହାର୍ କରି ପକାନି, ନାଇଁ ଲାଗୁଥାଇ ଫେର୍ ବି ଯେନ୍ତା ତେନ୍ତା କରି ଦେଖ କାଟବାର୍ ଷ୍ଟାର୍ଟ କଲେ ତ ସେ ପନଖି ବି ଲାଗ୍ବା କି ନି କହ? ତ ସେଟା ବସ୍ ଥିଲା କଥା। ତ ଯେନ୍ମାନେ ବି ପ୍ରିୟାକେ ନାଇଁ ଜାନବାର୍ କିନି, ତାଙ୍କର୍ ୟୁଟ୍ୟୁବ୍ ଚ୍ୟାନେଲ୍ଟେ ଥିଲା ବଲ ତ, ସେମାନେ ଆର୍ ମୁଇଁ କିନି ସାଙ୍ଗେ ହିଁ ଷ୍ଟାର୍ଟ କରିଥିନୁ। ଆରୁ ତାଙ୍କର୍ କିନି ମନୁ ଟିକେ ଜଷ୍ଟ ଅଧିକା ସବସ୍କ୍ରାଇବର୍ ଥିଲେ, 50ଟା ଏନ୍ତା ସାୟଦ୍। ତ ସେମାନେ କିନି ଏନ୍ତା ମଝି ତାଙ୍କର୍ ଦେହ ଟିକେ ଖରାପ୍ ହେଲା, ତାପରେ ଭିଡ଼ିଓ ନାଇଁ ବନାଲେ ନା। ଏବେ ଭାବୁଛନ୍ ମୁଇଁ ସେଟାକେ କଣ୍ଟିନ୍ୟୁ କରମି ବୋଲିକରି, ପ୍ରିୟା ଡ୍ରାମା କୁଇନ୍ ସାୟଦ୍। ତ ମୋର୍ ନାଁ କିନି ସେମାନେ ବି ଭାବୁଥିଲେ ପ୍ରିୟା ବୋଲିକରି, ତ ମକର ହେଇଯାଇଥିନୁ, ବାକି ମକର ନାଇଁ ହେଇକରି ଏବେ ଆମେ ଦୁଇ ବହିନୀ ବାଗିର୍ ରହେସୁଁ। ତ ଏବେ ଭାବୁଛନ୍ ଆରମ୍ଭ କରମି ବୋଲି। ତ କିନି ମୁଇଁ ବହୁତ ଥର ପ୍ରମୋଟ୍ ବି କରିଦେଇଛେଁ ଆର୍ ପିନ୍ ବି କରିଦେଇଛେଁ। ତ ସେମାନଙ୍କର୍ ବାକି ସେ ମନ୍ ନାଇଁ କଲେ ଆରୁ ଭିଡ଼ିଓ ବନାବାକେ, କାଣା ବନାମି କାଣା ନାଇଁ ବୋଲିକରି। ତ ଏବେ ଯଦି କିନି ସେମାନେ ଭିଡ଼ିଓ ବନାବେ, ଟିକେ ପ୍ରମୋଟ୍, ଆପଣମାନେ ବି ଟିକେ ହେଲ୍ପ କରବେ। ତ ନାଇଁ ବନାବାର୍ ତାଲି ବଲ ତ, ବସ୍ ଯେବେ ବନାବେ ମୁଇଁ କହେମି ଆପଣମାନଙ୍କୁ। ତ ବସ୍ ସେଟା ଥିଲା କଥା। ଆରୁ ଇନ କିନି ଲେସିଙ୍ଗା ପତର୍ ନାଇଁ ଥିଲା, ତ ଆୟୁ କିନି ଲେସିଙ୍ଗା ପତର୍ ଆନି ଦେଇ ଯାଇଥିଲା। ତାପରେ ପିଆଜ୍ କାଟନି, ପିଆଜ୍ କାଟି କରି ଇନ ମସଲା, ମାନେ ପିଆଜ୍କେ ଭାଜିଦେନି, ମସଲାକେ ମସ୍ତ ଭାଜିଦେନି। ଆରୁ ଖଡ଼ା କିନି ଆମେ ଯେନ୍ ବଡ଼୍ ବଡ଼୍ ଖଡ଼ା ଯେନ୍ ନାଇଁ କେଁ, ଇନ ଖାଲି ଗୁଦାଲ୍ ଥିସି, ଇଟା ବହୁତ୍ ସୁଆଦ୍ ଲାଗ୍ସି, ହେନ୍ତା କିଛି ନାଇଁ ସେ। ଯେନ୍ଟା କିନି ପାତଲା ପାତଲା ଖଡ଼ା ନାଇଁ କେଁ, ଯେନ୍ଟା କି ମସ୍ତ ମସଲାରେ ଭାଜ୍ବ ଆରୁ ଯେନ୍ ସିଝବା ନାଇଁ କେଁ, ଯେନ୍ ଟେଷ୍ଟ ଲାଗ୍ସି ନାଇଁ କେଁ, ମତେ କିନି ସେଟା ହିଁ ବହୁତ୍ ଭଲ୍ ଲାଗ୍ସି। ଆରୁ ଇ ଯେନ୍ ମୁଟା ଖଡ଼ା କିନି ବିଲକୁଲ୍ ଟେଷ୍ଟ ନାଇଁ ଲାଗେ। ତ ଆମର୍ କିନି କାଣା ହଉଛେ, ପନଖି ଲାଗୁ ନାଇଁ ଥିଲା, ପାତଲ୍ ଘଣ୍ଟା ତ ଟୋଟାଲି ନାଇଁ ଲାଗୁଥିଲା। ତ ମୁଇଁ କାଣା କରିଛେଁ, ଚାର୍ ଚାର୍ ଫାଲ୍ କରିଦଉଛେଁ। ଆରୁ ଇନ ମିର୍ଚା ଟିକେ ଦେଇଦେନି। ଲାଷ୍ଟରେ ମିର୍ଚା ଦେବ ବେଲେ ଭଲ୍ ହେସି ବୋଲ ତ। ମତେ ଖାଁସି ଟିକେ ଟିକେ ବି କରୁଛେ। ଭଏସ୍ ଓଭରରୁ ହିଁ ଜାନି ପାରୁଥିବେ, ମତେ ଖାଁସି ଟିକେ ଟିକେ କରୁଛେ। ତ ବାଲ୍ ଉଲି ହି ଯାଉଛେ, କାଣା ଲଗାମି ଯେ, ନାହେଲେ ଧୀରେ ଧୀରେ ଫେର୍ ଚାନ୍ଦୋ ହେଇଗଲେ ଭେରି ଗୁଡ୍, ହେତେ ବେଲକେ ମତେ ସଭେ ଚାନ୍ଦୋ ଚାନ୍ଦୋ ବୋଲିକରି କହେବେ ନା ବାଗି ଲାଗୁଛେ। ତ ମସଲାକେ ଭଲସେ ଟିକେ ଭାଜିଦେନି, ପାତଲଘଣ୍ଟାକେ ଦେଇଦେନି, ଦୁଇ ଦୁଇ ଫାଲ୍, ଦୁଇ ଦୁଇ ଫାଲ୍ କରିଦେଇଛେଁ, ଯେନ୍ତା କି ସେ ବିହାଘର୍ ମନ୍ଥି ନାଇଁ କରସନ୍ କେଁ, ଦୁଇ ଦୁଇ ଫାଲ୍, ଚାର୍ ଚାର୍ ଫାଲ୍ ହେନ୍ତା। ତାପରେ ନୁନ୍ ଦେଇକରି ଢାକିକରି ସିଝେଇଦେନି। ତ ଫେର୍ କିନି ମୋର୍ ମୋବାଇଲ୍ ଫେର୍ ଲଟକି ଗଲା, ତ ତାହାକେ ଫେର୍ ପାଏନ୍ ଟିକେ ପିଆବାକେ ପଡ଼ଲା। ଖରା ଦିନ ଖରା ଯେନ୍ତା ଦଉଛେ କିନି, ସତେ ବିଶ୍ୱାସ କରନ୍, ବିନା ଜୁଏରେ ବି ଭାତ୍ ତୁନ୍ ରାନ୍ଧି ହେଇଯିବା, ହେନ୍ତା ଖରା ଦଉଛେ, ଜାନିଛ କିନି। ତ ବାହାରେ ବସିକି ରାନ୍ଧବାକେ କେନ୍ତା ଲାଗୁଥିବା କହ। ତ ଇନ ପାଏନ୍ ଟିକେ ଟିକେ ଦେଇକରି, ଫେର୍ ବି ଖଡ଼ା ଟିକେ ନାଇଁ ସିଝିଥିଲା, ତ ମୁଇଁ ସିଝାଲି ବଲ ତ। ଆରୁ ଲେମ୍ବୁ ପାଏନ୍ ଟିକେ ବନଉଛେଁ, ପୁରା କେନ୍ତା ନି କେନ୍ତା ଲାଗିଗଲା ନା, ହାଲତ ପୁରା ଖରାପ୍। ଆର୍ ଯେନ୍ ଲାଇଟ୍ ଯଦି ପଲେଇ ଗଲା ବେଲେ କିନି କେନ୍ତା ଲାଗି ଯାଉଛେ, କାଣା କହେମି। ତ ସିଝାଲା ଖଡ଼ା ବି ନାଇଁ ସିଝିଥିଲା, ଏତ୍କି ଟାଇମ୍ ତକ୍ ଭାଜଲା ପରେ ବି ନାଇଁ ସିଝିଥିଲା। ତ ମୁଇଁ ଟେଷ୍ଟ କରିଥିନି ସିଝଲା ନା କି ନାଇଁ ସିଝବାର୍ ବଲିକରି। ତ ହେଇଟାକେ ହେଇଟା କନ୍ଦମୂଲ୍ ସିଝୁଛେ ନାଇଁ, କିଛି ନାଇଁ। ତ ଚନା ସିଝିଗଲା, ଆଲୁ ସିଝିଗଲା, ସବୁ ସିଝିଗଲା, ଲେକିନ୍ ଖଡ଼ା କେତେବେଲେକେ ସିଝବା ଯେ କିଏ ଜାନି। ତ ଇନ ଲେମ୍ବୁ ପାଏନ୍ ଟିକେ ବାଗି ବନାନି ବଲ ତ, ଆରୁ ପୁରା ଚିଲ୍ଡ ପାଏନ୍, ପୁରା ଥଣ୍ଡା ଥଣ୍ଡା ପାଏନ୍ ଦେନି ଫ୍ରିଜରଟା। ଆରୁ ଦେଖ, ଖରା ଦିନ ହଉଛି କିନି, ଇନ ଥଣ୍ଡା ଫଣ୍ଡା କିଛି ପିଇବ ନାଇଁ ଜାନିଛ। ଯଦି ଥଣ୍ଡା ପିଇବ ନିକେ ପୁରା ପେଟ୍ ଗରମ୍ ହେଇଯିବା, ଜାନିଛ କିନି, ହେନ୍ତା ହେସି। ମତେ ବି କିନି ଖାଁସି ଟିକେ ଟିକେ କମିଥିଲା ନା, ହେଇ ଥଣ୍ଡା ଟିକେ ପିଇଦେଲାକେ କିନି ପେଟ୍ ଗରମ୍ ହେଇକରି ଫେର୍ ଏଟା ହଉଛେ। ତ ଯେତେବେଲେ ହଉଛେ କିନିକା, ଚିନି ବରଂ ରଚେଇ ଦେବ ଟିକେ କମ୍, ଆରୁ ବହୁତ ସାରା ଲେମ୍ବୁ ପାଏନ୍ ଏନ୍ତା ପିଇବ ବଏଲେ କିନି ଭଲ୍ ଲାଗ୍ବା। ତାପରେ ଏଟା ପାଏନ୍ ଦେଇକରି କିନି ଫେର୍ ଟିକେ ସିଝେଇ ଦେସି, ଭେଲ୍ ସିଝିଯିବା ଖଡ଼ା ବୋଲୁଛେଁ। ଖଡ଼ା ସିଝୁଛେ ଏଖାନେ, ଜାନିଛ କିନି, ମତେ ଭଲ୍ ନାଇଁ ଲାଗେ ଏନ୍ତା ହେଲେ, ଜାନିଛ, ପୁରା ରାଗ୍ ଲାଗିଯାଏସି। ଖରା ଯେନ୍ ବତରେ ଦଉଛେ, ପୁରା ଜୁଏ ରୁକଲା ବାଗି ଲାଗୁଛେ। ଆମର୍ ତ ଆଡବେଷ୍ଟର ଘର୍ ଯେ ଆର୍ ଟିକେ ଇଟା ଲାଗୁଛେ, ଦୁଆରେ ବସି ରାନ୍ଧଲେ ତ ମୁଡ୍ ଖରାପ୍ ହେଇଯାଉଛେ। କାଁ କାଣା ହଉଛେ କିଛି ବୁଝି ନାଇଁ ହଉଛେ। ତ ଇନ ଫାଇନାଲି ମୋର୍ ତୁନ୍ ସାୟଦ୍ ହେଇଗଲାନ। ଆରୁ ଖଡ଼ା ଏ ତ ଟିକେ ସିଝୁ ବୋଲି କରି ଏଖା ଜୁଏ ହାଲକା କରି କରି ବସେଇ ଦେଇଛେଁ। ତ ମୋର୍ କ୍ୟୁଟ୍ ସବସ୍କ୍ରାଇବର ମାନେ ସମସ୍ତେ ମତେ କମେଣ୍ଟ କରିଥିଲେ, ପାୟଲ, ଖୁସବୁ, କରୀନା, କାଜଲ ଆରୁ ପ୍ରତିମା। ତ ଏମାନେ ସବୁ ମତେ କମେଣ୍ଟ କରିଥିଲେ। ବହୁତ ଦିନ ହେଲା ନା ସାୟଦ୍ ମୁଇଁ ଦେଖି ନାଇଁ ଥିନି, ଆଜି ଦେଖିଲି ଏବେ ଜଷ୍ଟ, ତ ସେଥିର୍ ଲାଗି ବି ସବକର୍ ନାଁ ଟିକେ ନେଇଗନି। ଆରୁ ଚ୍ୟାନେଲ୍ ମାନେ ଯେନ୍ମାନେ ମତେ ସପୋର୍ଟ କରବ ବୋଲିକରି କହେସନ୍, ସେମାନେ ପ୍ଲିଜ୍ ଟିକେ ଲିଙ୍କ୍ ସେୟାର କରିଦେବେ, ଯେନୁ କି ଭଲସେ ମାନେ ଯାଇକରି ଦେଖି ହେବା ବୋଲ ତ। ଆର୍ ଯେନ୍ମାନକେ ଟିକେ ଅଧିକା ଜାନବାର୍ ଅଛି ବେଲେ କିନି ସେମାନେ ମତେ ମୋର୍ ୟୁଟ୍ୟୁବରେ, ମୋର୍ ଇନଷ୍ଟାରେ ମତେ ମେସେଜ୍ କରିପାରବେ। ଆରୁ ମୁଇଁ ମେସେଜ୍ ପ୍ରାୟ ନାଇଁ ଦେଖେଁ, ତ ସେଥିର୍ଲାଗି ମତେ YT ଷ୍ଟୁଡ଼ିଓରେ ପହେଲା କହିଦେବେ ଯେ ଆମେ ଅମକର୍ ନାଁରେ କି ଢିମକର୍ ନାଁରେ ଏନ୍ତା ମେସେଜ୍ କରିଛୁଁ ବୋଲି, ନାଇଁ ହେଲେ ମୁଇଁ ଆକ୍ସେପ୍ଟ ନାଇଁ କରେ। ତ ବସ୍ ସେଟା ଥିଲା କଥା। ବହୁତେ ଯଦି ଆକ୍ସେପ୍ଟ କଲେ କିନି ସେନ ରିପୋର୍ଟ ମାରିଦେଲେ ପରେ କିନି ଏନ୍ତା ଇନଷ୍ଟା ଅଲ୍ ଡିଲିଟ୍ ହେଇଯାଏସି। ତ ଆମର୍ ନନି ପ୍ରାୟ ମତେ ଅନଫଲୋ କରିଦେସନ୍, ଯେନ୍ମାନକେ ମୁଇଁ ନାଇଁ ଚିହ୍ନିଥିମି, ହେଥିର୍ ଲାଗି ନନି ଏହା କହେସନ୍ ବଲ ତ। ହେଥିର୍ଲାଗି ମୁଇଁ ପ୍ରାୟ ଲୋକଟା ନାଇଁ ଆକ୍ସେପ୍ଟ କରେଁ। ତ ଯାଇକରି ମତେ ଘାଏ କହିଦେବ ଯେ ଅମକର୍ ନା କି ଢିମକର୍ ନାଁରେ ଆମେ ତମକେ କରିଛୁଁ ମେସେଜ୍, ତ ଘାଏ ଦେଖବ ବୋଲିକରି, ତ ମୁଇଁ ତାପରେ ଦେଖମି। ଆରୁ ପହେଲା ତ ମୁଇଁ YT ଷ୍ଟୁଡ଼ିଓରେ ଚିହ୍ନା ପରିଚୟ ହେମି, ତାପରେ ଯାଇକରି ଦେଖମି, କାରଣ ମୋର୍ ପାଖେ ଗୁଟେ ହିଁ ଇନଷ୍ଟାଗ୍ରାମ ଅଛି। ବହୁତ ମୁସ୍କିଲ ସେ 1500 ଫଲୋୱର୍ସ ବଢ଼େଇଛେଁ କି 2000 ସାୟଦ। ତ ହେଥିର୍ଲାଗି ମତେ ଟିକେ ଡର ଲାଗ୍ସି, ବୁଝି ପାରୁଛନ୍ ତ। ଯେନ୍ମାନଙ୍କର ବି ଆମେ ନାଁ ନାଇଁ ନେବାର୍, ସେମାନଙ୍କର ଲାଗି ଗୁଲାପ ଫୁଲ୍, କାରଣ ବହୁତ ଲୋକ୍ ମତେ ଭଲ୍ ପାଇବା ଦେଇଛନ୍। ଚାର୍ ଲୋକର ନାଁ ସିନା ମୁଇଁ ନେଇଛେଁ, ଲେକିନ୍ ବହୁତ ଲୋକ୍ ମତେ ଭଲ୍ ପାଇବା ଦେଇଛନ୍। ଇ ମାସ ମୋର $100 କମ୍ପ୍ଲିଟ୍ ହେଇଗଲା। ଏଇଟା ହଉଛେ ବହୁତ ବଡ଼ ଖୁସଖବରି ଏ। ଏନ୍ତା ହିଁ ଭଲ୍ ପାଇବା ଦଉଥନ୍, ଏନ୍ତା ହିଁ ମତେ ପ୍ୟାର କରୁଥନ୍, ଆର୍ ଏନ୍ତା ହିଁ ମତେ ଦେଖୁଥନ୍ ମୋର୍ ଗନ୍ଦା ସା ସକଲ୍ କେ। ଦେଖ, ଦେଖ, ମୋର୍ ସେ ଯେନ୍, କାଣା କହେସନ୍, ମାଛ୍ ତେଲ୍ ଯେନ୍ ଛିଟକିଲା ନି, ଜଷ୍ଟ ପୁରା ଇଟା ଛିଟକିଛି। ଜଷ୍ଟ କେନ୍ତା କାଣି ନି ହେଇଗନି ଯେ ବଡ଼ କଥା ପିଲେ। ପୁରା ଦେଖ, ପୁରା ଇନ ଉପର ସାଇଡ୍ ଦେଖି ନି ହେବାର୍, ପୁରା ଆଁଖି ପୁରା ଛିଟକି ଯାଇଛେ। ଫିର୍ ବି ହସୁଛେଁ। ତ ଇ ଦୁଃଖ ସୁଖ ସବୁ ଜିନିଷ୍ କେ କିନି ସାଇଡ୍ରେ ରଖିକରି ଆମେ ହସିକରି ଟିକେ ଭିଡ଼ିଓ ବନଉଛୁଁ ବୋଲିକରି ଲୋକ୍ ଦେଖୁଛନ୍। ନାହେଲେ ଭିଡ଼ିଓ ବନା ବହୁତ ବଡ଼ କଥା ନାଇଁ ସେ। ଯେତେ ଜିନିଷ୍ କେ ବି ସାଇଡ୍ରେ ରଖ, ଭିଡ଼ିଓରେ ଭଲସେ କରି, ଆରାମସେ କରି, ସବକର୍ କଥାକେ ଶୁନିକରି ଯେନ୍ ଆମେ ଭିଡିଓ ଟିକେ ବନଉଛୁଁ ନା କେଁ, ସେଟା ହିଁ ବହୁତ ବଡ଼୍ କଥା ଏ। ସବକର୍, ଆମେ ଘରର୍ ଲୋକର୍ କଥା ଶୁନି ନାଇଁ ପାରୁ, ଆମେ ସିଧା ମୁହଁରେ ଜବାବ ଦେଇ ଦେସୁଁ, ଲେକିନ୍ ଯେନ୍ ପରର୍ ଲୋକର୍ କଥା ଆମେ ଶୁନୁଛୁଁ, ଯାହାକେ ଆମେ ଜାନବାର୍ ନାଇଁ, ଚିହ୍ନବାର୍ ନାଇଁ, କିଛି ନାଇଁ, ସେ ଲୋକମାନେ ଆମକେ ଦେଖଲେ ବି ଭଲ୍, ନାଇଁ ଦେଖଲେ ବି ଭଲ୍, ସେ ଲୋକର୍ ଆମେ ଗୁଏଲ୍ ଶୁନସୁଁ, କେନ୍ତା କେନ୍ତା କଥା ମାନେ କହେସନ୍, ସବୁକେ ଇଗ୍ନୋର କରସୁଁ, ଫିର୍ ବି ଆପଣମାନଙ୍କର ସାଙ୍ଗେ ହସିକରି କଥା ହେସୁଁ। ଭିଡିଓ ବନା ବହୁତ ବଡ଼୍ କ୍ରିଏଟର୍ ଜିନିଷ୍ ନାଇଁ ସେ ଯେ ରକେଟ୍ ସାଇନ୍ସ ନାଇଁ ସେ, ସେଟା କଲେକ୍ଟର ପାଠ ପଢ଼ଲେ ଯାଇକରି କରିପାରବ, ହେନ୍ତା ବିଲକୁଲ ନାଇଁ ସେ। ଯେନ୍ ଜିନିଷଟା ଆମେ କରୁଛୁଁ, ସେତି କେତେ ଲୋକର୍ କଥା ଶୁନବାକେ ପଡୁଛେ। ଟିକେ ହସବ ଆର୍ ଡ୍ୟାନ୍ସ ଟିକେ କରିଦେବ, ଖୋ ଚାଖିଟା, ଟିକେ ହସିକରି କଥା ହେବ, ଖୋ ଚମକୁଟା, ଟିକେ ଯଦି ମୁଡ୍ ଖରାପ କରି, ଖୋ କେତେ ଭୁରକୁଟି କରୁଛେ, ଯଦି କେତେ ଭଲ୍ ନାଇଁ ଲାଗୁଥିବା, ଖୋ ତୋର୍ ଟିହିଲି କହନି ନା। ମାନେ ଶାଶ୍, ଶଶୁର୍, ନନ୍ଦ, ଦିଅର୍, ମାନେ ପୁରା ବ୍ରହ୍ମାଣ୍ଡ ମିଶିକରି ନାଇଁ କେଁ ଯେନ୍ ଗୁଟେ ଜିନିଷ୍ ନାଇଁ ବନସି, ସେଟା ହଉଛନ୍ ହେଟର୍ସ ମାନେ। ଏନ୍ତା ଏନ୍ତା କଥା କହେବେ ଯେ ନାଇଁ କେଁ ପୁରା ମୁଡ୍ ଖରାପ ହେଇଯିବା, କିଛି କରବାକେ ନାଇଁ ଲାଗେ, ଦିନେ ଦିନେ ପୁରା କାନ୍ଦବାକେ ଇଚ୍ଛା ଲାଗ୍ସି। ଲେକିନ୍ ଆମେ କାହାର ନିକେ କାନ୍ଦି ବି ନାଇଁ ପାରୁଁ କି କାହାର ନିକେ କିଛି କହି ବି ନାଇଁ ପାରୁଁ। ବସ୍ ଖାଲି ଆର୍ ସେ ଲୋକମାନଙ୍କର ସାଙ୍ଗେ ଯାହାକେ ଆମେ ଜାନବାର୍ ନାଇଁ, ତାର୍ ସାଙ୍ଗେ ଲଢ଼ି କରି ବି କାଁ ଲାଭ? ତାହାକେ ଆମେ ଏନ୍ତା ରାଗ ଲାଗ୍ସି, ପୁରା ଚପଲ ଘିଚି କରି ଠାଏ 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 ଲଗେଇ ଦେବାକେ ଲାଗୁଥିସି। ଲେକିନ୍ ଫିର୍ ବି ଆମେ ସେ ଜିନିଷଟାକେ ଗିଲି କରିକିନି ଆମେ ଗୁଟେ ଭିଡିଓ କ୍ରିଏଟ୍ କରସୁଁ ଆର୍ ଭିଡିଓ ବନାସୁଁ। ଭିଡିଓ ବନେଇ କରି ଭିଡିଓ ପୋଷ୍ଟ କରବାଟା ଆରୁ ସେ ଟାଇମ୍ ଦେବାଟା, ସେଟା ଗୁଟେ ଅଲଗ୍ ସାଇଡ୍, ଇ ଯେନ୍ ଲୋକର୍ କଥା ଅଲଗ୍ ସାଇଡ୍, ଜାନିଛ କିନି? ପୁରା କେନ୍ତା କେନ୍ତା କମେଣ୍ଟ ଆଏସି, ମୁଡ୍ ଖରାପ ହେଇଯାଏସି, ଲେକିନ୍ ଫିର୍ ବି ହସ୍ବାକେ ପଡ଼୍ସି, ବସ୍ ଖାଲି ଆପଣମାନଙ୍କୁ ଭଲ୍ ଲାଗ୍ବା ଭିଡିଓ ଟିକେ ବୋଲିକରି। ତ ଏତେ ସହଜ ନାଇଁ ସେ କିଛି ଜିନିଷରେ ନାଁ ବନାବାର୍। ସେଟା ଗୁଟେ ଚାକରି ହଉ, ଗୁଟେ ପ୍ରାଇଭେଟ୍ ଜବ୍ ହଉ, କି ଗୁଟେ ଚାଷ୍ ହଉ, କି ଗୁଟେ ଘର୍ ହଉ, କି ଗୁଟେ ଭିଡିଓ କ୍ରିଏଟର୍ ବି ହଉ, ଯାହା ବି ବନ, ବାକି ଏତେ ସହଜ ନାଇଁ ସେ। କିନି କହ, ଯେନ୍ମାନେ ଭିଡିଓ ବନଉଛନ୍, ଯେନ୍ମାନେ ୟୁଟ୍ୟୁବର୍ ଅଛନ୍ କି ଭିଡିଓ କ୍ରିଏଟର୍ ଅଛନ୍, ସେମାନେ ହିଁ ଜାନବେ ଯେ ଇଟାର ଦୁଃଖ କାଣା ଏ ବୋଲିକରି। ତ ରନ୍ଧା ବଢ଼ା ତ ମୋର୍ ସରଲା, ଆପଣମାନଙ୍କୁ କେତେ ଭାଷଣ ବି ଦେଇଦେଲି ମୁଇଁ। ଦେବ୍ ଆସ୍ବା ତକ୍ ୱେଟ୍ କର୍ମା କି ଭିଡିଓକେ ଏଣ୍ଡ କରିଦେମା। ଦେଖୁଁ, ଯଦି ଟାଇମ୍ ହେବା ତ କଣ୍ଟିନ୍ୟୁ କରି ପକାମି, ନାହେଲେ ଏଣ୍ଡ କରିଦେମି। ତ ଭଲ୍ ଲାଗିଛେ ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ଆଉ କମେଣ୍ଟ, ଚାରିଟା ଜିନିଷ୍ କରିଦେବି ଆରୁ। କେନ୍ଟା? ବୁଆ, ସେ କାଲି କହିଥିନି ଯେ ମା ତୋର୍ କେନ୍ କେନ୍ କଲର୍ ବୋଲେ ତ ନାଇଁ ପଚରାଲ। ମୁଇଁ କେନ୍ ପଚରି ଯିବି ତା? ହଁ, ତ ମତେ କେନ୍ କଲର୍ ଦରକାର ଅଛି ତମେ ଜାନ। ହଁ। ବାଇଗଣୀ କଲର୍ ଆର୍ କଲା କଲର୍, ଯେନ୍ତି କି ଭିତରେ ଟୋଟାଲି ନାଇଁ ଏ। ଆପସ୍ କରିଦେମୁ, ହେଲା। ମାନେ ଯେନ୍ ଜିନିଷଟା ଆନଲେ ପଚାରି କରି ଆନବାର୍ କଥା। ମୁଇଁ ହେ ବାଇଗଣୀ ଶାଢ଼ୀ ପିନ୍ଧବାର୍ ଲାଗି କେନ୍ଟା ପିନ୍ଧମି ହେନ୍ତା ହେଲେ? ଆର୍ ହଲଦିଆ ଶାଢ଼ୀରେ ପିନ୍ଧବାର୍ ଲାଗି ଇଥି ହଲଦିଆଟା ଏଖା ନାଇଁ ଏ। ହଁ, ଠିକ୍ ଅଛି। कोई बात नहीं, चलेगा। ଏଇ, ଚାଲ ଘର୍, ଖରା କରୁଛି। ଚାଲ। ଥର ଗଇନା ଫିର୍ ଲଟକୁଛି ମୋର୍ ଫୋନରେ, ମୋର୍ ନା?